ନମସ୍କାର, ମୁଇଁ ବ୍ରହ୍ମାଣୀ ଦୀକ୍ଷିତ ଆପଣମାନଙ୍କୁ ସ୍ୱାଗତ କରୁଛେ ମୋର ବ୍ଲଗିଂ ଆଉ କୁକିଂ ଚ୍ୟାନେଲ ମିନି କିଚେନରେ। ଆଉ ଆପଣମାନେ ବହୁତ କୁଶଳରେ ଥିବେ ମୋର ଆଶା, ମୁଇଁ ବି ବହୁତ ବହୁତ ଭଲରେ ଅଛେ। ତ ଆଜିର ଏପିସୋଡ ଆରମ୍ଭ କର୍ମା, ମୋର ମିନି କିଚେନ ନିକି ଯିମା। ଆଉ ମୁଇଁ ସେନ ଗୁଟେ ଫେର୍ ଆପଣମାନଙ୍କର ଲାଗି ପଶ୍ଚିମ ଓଡ଼ିଶାର ଡିଶ୍ ନେଇକିରି ଆସିଛେଁ। ଆଉ ଯେନ୍ଟା ପ୍ରାୟ ଘରେ ବନସି, ଆଗ ଗାଁ ଗହଳିରେ ସବୁବେଲେ ଘରେ ବନୁଥିଲା, କିନ୍ତୁ ଏଛେନ୍ ଆମର ଅପ୍ ଟୁ ଡେଟ୍ ଦୁନିଆରେ, ଆମର ଆଡଭାନ୍ସ ଦୁନିଆରେ ଲୋକମାନେ ଅଲଗା ଅଲଗା ଖାନା ପସନ୍ଦ କରୁଛନ୍। କିନ୍ତୁ ଆମେ ଆମର ପଶ୍ଚିମ ଓଡ଼ିଶାର ଯେନ୍ ବି ରେସିପି ଅଛେ, କେବେ ବି ନାଇଁ ବନୁ, ସେଟା ଆମର ଘରେ ନିଶ୍ଚୟ ବନାମା। ଆଉ ଯଦି ଆପଣମାନେ ବନଉଥିବେ ତ ଠିକ୍ ଅଛେ, ଯଦି ନାଇଁ ବନଉଥିବେ, ପ୍ଲିଜ ଟ୍ରାଏ କରବେ। ମୁଇଁ କେନ୍ କୋସିସ କରିଛେଁ ଆଉ କେନ୍ତା ହିସାବରେ ବହୁତ ଇଜିଲି ବନେଇ ପାରିଛେଁ। ତ ଆପଣମାନଙ୍କର ଘରେ ଏଇଟା ନିଶ୍ଚୟ ଟ୍ରାଏ କରବେ ମୋର ଆଶା। ଆଉ ବନେଇ ସାରିଲା ଉତାରୁ କେନ୍ତା ହେଲା ଆଉ କେନ୍ତା ଲାଗଲା, ଆପଣଙ୍କର ଏକ୍ସପିରିଏନ୍ସ କାଣା ଥିଲା, ମତେ ନିଶ୍ଚୟ ବତାବେ। ତ ମୋର କିଚେନ ନିକେ ଯିବାର ଆଗରୁ ମୁଇଁ ମୋର ଭିଉଅର୍ସ ମାନଙ୍କୁ ରିକ୍ୱେଷ୍ଟ କରମି, ଯଦି ମୋର ଚ୍ୟାନେଲ କେ ନୂଆ ଜୁଡ଼ିଛନ୍ ଆଉ ଆପଣମାନଙ୍କୁ ଯଦି ମୋର ଚ୍ୟାନେଲ ଭଲ ଲାଗୁଛି, ତ ପ୍ଲିଜ ସବସ୍କ୍ରାଇବ କରବାର କେ ନାଇଁ ଭୁଲବେ। ଆଉ ସବସ୍କ୍ରାଇବ କରି କରି ମୋର ଚ୍ୟାନେଲ କେ ଆପଣମାନଙ୍କର ସାଙ୍ଗେ ଜୁଡ଼ି କରି ରଖବେ। ତ ମୁଇଁ ଯେତେବେଲେ ବି ଅପଲୋଡ କରବି, ଆପଣଙ୍କର ନିକେ ମୋର ଭିଡିଓ ପହେଲା ଯିବା। ଆଉ ଯେନ୍ ସବସ୍କ୍ରାଇବର ମାନେ ମତେ ସବସ୍କ୍ରାଇବ କରି ସାରିଛନ୍, ସେମାନଙ୍କୁ ମୋର ବହୁତ ବହୁତ ଧନ୍ୟବାଦ, ବହୁତ thank you କି ସେମାନଙ୍କର ସପୋର୍ଟ ମତେ ପୁରା ଭାବେ ମିଲି ସାରିଛେ, ଯାର ଦ୍ୱାରା କି ମୁଇଁ ମୋର ଚ୍ୟାନେଲ କେ ଆଗକେ ନେବାର କେ ଏନ୍ତା କୋସିସ କରି ପାରୁଛେଁ। ତ ଯାଉଁ ଯିମା କିଚେନ ନିକେ, ଆଉ ବନାମା ଆମର ସେ ଡିଶ୍, ଆଉ ଦେଖିବେ ସେଟା କେତେ ଇଜିଲି ଆଉ କେନ୍ତା ବନୁଛେ ଯେ, ଭିଡିଓ ବିଲକୁଲ ସ୍କିପ୍ ନାଇଁ କରବେ, ଆରମ୍ଭରୁ ଶେଷ ତକ୍ ନିଶ୍ଚୟ ଦେଖିବେ। ତ ଫେର୍ ଆସ। ଦେଖୁନ୍, ମୁଇଁ ଆପଣମାନଙ୍କୁ ମୋର ମିନି କିଚେନ ସେଟ୍ ନିକେ ଆନି ଆସିଛେଁ। ଆଜି ମୁଇଁ ଗୁଟେ ଦେଖୁନ୍ ଫେମସ୍, ୱେଷ୍ଟର୍ଣ୍ଣ ଓଡ଼ିଶାର ଗୁଟେ ଫେମସ୍ ଡିଶ୍ ବବରା ପିଠା ଯେନ୍ଟା ବସନ୍ ବନେଇଛେଁ। ତ ସେଟା କେନ୍ତା ବନାମା ମୁଇଁ ବତାମି। ତ ବଡ଼ଟେ ବାଉଲ ଦେଖୁନ୍ ଆନି ଆସିଛେଁ ଗିନାଟେ, ଆଉ ଅରୁଆ ଚାଉଲ ଟିକେ ଦେଲି, ଆଉ ଉଷୁନା ଚାଉଲ ଏଛେନ୍ ଦେମି। ଆଉ ସେଥିରେ ମୁଇଁ ଏଥିରେ ଝୁନଗା ଡାଲି ଦେଲେ ହେସି, କିନ୍ତୁ ମୋର୍ ପାଖେ ଯେହେତୁ ନାଇଁ ଥେଇ, ମୁଇଁ ରାହାଡ଼ି ଡାଲି ଟିକେ ଥିଲା ତ ଦେଇ ଦେଇଛେଁ। ଆଉ ବିରି ଟିକେ ଦେଖୁନ୍ ଦେଇଛେଁ। ମାନେ 200 ଗ୍ରାମ ଚାଉଲରେ 2 ଚାମଚ ବାଗି ବିରି ପଡ଼ସି, ବିରି ବେଶୀ ନାଇଁ ପଡ଼େ ଇଥି। ମାନେ ଏଇଟା ଖାଲି ଅରୁଆ ଚାଉଲ ଆଉ ବିରିରେ ବି ବନସି, କିନ୍ତୁ ଉଷୁନା ଚାଉଲ ଟିକେ ଆଉ ଡାଲି ଟିକେ ଯଦି ଦେମା ବେଲେ ମାନେ ନରମ ହେସି ଆଉ ବଢ଼ିଆ ସ୍ପଞ୍ଜି ହେସି। ତ ଏଇଟା ମୁଇଁ ଦେଖୁନ୍ ଏଛେନ୍ ପାନି ଦେଇକରି ଟିକେ ଧୁଇ ଦଉଛେଁ। ଆଉ ଧୁଇ ଦେଇକରି ଏଇଟା ମୁଇଁ ରାତ୍ ଭର୍ ବତରେଇ ଦେମି 5-6 ଘଣ୍ଟା ଆଡ଼େ। ତ 5-6 ଘଣ୍ଟା ଯେତେବେଲେ ବତରି ଯିବା, ଉଷୁନା ଯେହେତୁ ଅଛେ ତ ଟିକେ ବତିରସି। ତ ମୋର୍ ପୁରା 5-6 ଘଣ୍ଟା ଏଛେନ୍ ହେଇଗଲା। ଦେଖୁନ୍, ରାତ୍ ଭର୍ ମୋର୍ ବତୁରିଥିଲା ଆଉ ପୁରା ଫୁଲି ଯାଇଛେ ସବୁ, ଉଷୁନା ଅରୁଆ ସବୁ ଫୁଲି ଫୁଲା ଯାଇଛେ, ମାନେ ବତରି ଯାଇଛେ ପୁରା ଏକଦମ୍ ବଢ଼ିଆ ପରଫେକ୍ଟ। ତ ମୁଇଁ ଏଛେନ୍ ସେ ପାନିକେ କାଢ଼ିଦେମି ଆଉ ଏଟାକେ ଗ୍ରାଇଣ୍ଡ କରିମି। ତ ମୋର୍ ମିନି ଗ୍ରାଇଣ୍ଡର ଜାର୍ ବାହାର କରୁଛେଁ, ମୁଇଁ ସେଥିରେ ଗ୍ରାଇଣ୍ଡ କରିମି। ଆପଣମାନେ ଦେଖିପାରୁଥିବେ ଆଉ କେତେ ବଢ଼ିଆ ସେଟା ମାନେ ମୋର୍ ବତରି ଯାଇଛେ। ତ ଆମେ ଇଟା ଭଲ୍ କରି ବତିରଲେ ସେଟା ଠିକ୍ ହେସି, ତ ହେଥିଲାଗି ଆମକୁ 5-6 ଘଣ୍ଟା ଲାଗ୍ସି। ଆଉ ମୁଇଁ ଇଟା ଏଛେନିକା ଗ୍ରାଇଣ୍ଡ କରିଦେମି ଆଉ ତାର୍ ଗୁଟେ ପେଷ୍ଟ ବନାମି, ଆଉ ସେଥିରେ ହିଁ ଆମେ ବନାମା। ତ ଇଥିରେ ବି ବେଶୀ ସାମାନ ନାଇଁ ଲାଗେ, ମୁଇଁ ଇନ ରଖିଛେଁ ଦେଖୁନ୍, ହେଇ ଚାଉଲ୍ ଟିକେ, ଚିନି ଆଉ ନଡ଼ିଆ କୁରା ଟିକେ ଲାଗ୍ବା, ଆଉ ବିରି ଟିକେ, ଯେନ୍ଟା ଆମର୍ ଘରେ ହିଁ ଥିସି। ତ ବିରି ଆଉ ଅରୁଆ ଚାଉଲରେ ବି ଇଟା ବଢ଼ିଆ ବନସି। ଆଉ ବିରି ବହୁତ କମ୍ ଲାଗ୍ସି, ଚାମଚେ 2 ଚାମଚ ଏନ୍ତା ଦେଇଦେଲେ ହେଇଯାଏସି। 200 ଗ୍ରାମରେ ମୁଇଁ ଏଛେନ୍ 2 ଚାମଚ ବୋଲିକରି ଯେନ୍ ଆପଣମାନଙ୍କୁ ବତଉଥିଲି, ହେନ୍ତି କ୍ୱାଣ୍ଟିଟିରେ ଦେବେ। ଆଉ ଡାଲି ଟିକେ ବାଗି ପକାବେ, ଯଦି ଝୁନଗା ଡାଲି କି ମୁଗ୍ ଡାଲି ଅଛେ ବେଲେ ଦେବେ, ଆଉ ଯଦି ନାଇଁ ଥିବା ବେଲେ ରାହାଡ଼ି ଡାଲି ଦେବେ, ନାଇଁ ହେଲେ ବି ଇଟା ଅପସନାଲ୍ ଏ। ଆପଣମାନଙ୍କୁ ଭଲ୍ ଲାଗୁଛେ ବେଲେ ଦେବେ, ନାଇଁ ହେଲେ ବିରି ଆଉ ଚାଉଲ୍, ଅରୁଆ ଚାଉଲ୍ରେ ଇଟା ହେଇଯାଏସି। ତ ନୁନ୍ ଟିକେ ଏଛେନ୍ ଦେଖୁନ୍ ପକେଇଦେଲି ମୁଇଁ, ମୋର୍ ଚାଉଲ୍ ପୁରା ପିସିଦେଲି ଆଉ ସେଥିରେ ନୁନ୍ ଟିକେ ପକେଇଦେଲି। ଆଉ ଇଟା ତାର୍ ମାନେ ଆମେ 4-4 ଘଣ୍ଟା ନାଇଁ ହେଲେ ବି, ଘଣ୍ଟେ 2 ଘଣ୍ଟା ନିଶ୍ଚୟ ଛାଡ଼ିଦେମା ବେଲେ ସେଟା ଫୁଲି ଯାଏସି ଆଉ ବଢ଼ିଆ ବବରା ପିଠା ହେସି। ଆଉ ପିସି ସାରୁନ୍ କି ସାଙ୍ଗେ ସାଙ୍ଗେ କଲେ ଇଟା ମାନେ ସ୍ପଞ୍ଜି ନାଇଁ ହୁଏ, ତ ହେଥିଲାଗି ଆମକୁ ଇଟା 2 ଘଣ୍ଟା କେତେ ଛାଡ଼ବାକେ ପଡ଼୍ସି। ତ ମୁଇଁ 2-3 ଘଣ୍ଟା ଛାଡ଼ି ଦେଇଥିଲି ତାକେ। ଆଉ ସେଟା ବଢ଼ିଆ ସ୍ପଞ୍ଜି ହେଇଯାଇଛେ, ଏକଦମ୍ ଫୁଲି ଯାଇଛେ ଚାଉଲଟା। ଆଉ ମୋର୍ ମିନି ଚୁଲି ଦେଖୁନ୍, ମୁଇଁ ଏଛେନ୍କା ସଜେଇ ଦେଲି କାଠ କୁଠା ଦେଇକରି। ତ ଏଛେନ୍ ଜାଲି ଦେଲି ଆଉ କରେଇଟା ବସାଲି। କରେଇରେ ମୁଇଁ ଇନ ଗୁରସ୍ ଟିକେ ଦେଖୁନ୍ ଫୁଟାମି। କାଁ କରି ବେଲେ ଆମର୍ ବବରା ପିଠାଟା ଯେନ୍ ବନାମା, ସେଥିରେ ଗୁରସ୍ରେ ପକାମା। ତ ଗୁରସ୍ ପକେଇ ଦେଇକରି ମୁଇଁ ଏଥିରେ ଚିନି ଟିକେ ଦେଲି। ତ ଆପଣଙ୍କର ସ୍ୱାଦ୍ ହିସାବରେ ଇଟା ଦେବେ। ଅଧିକା ଯଦି ମିଠା ଖାଉଛନ୍ ବେଲେ ଅଧିକା ଚିନି ଦେବେ, ନାହେଲେ କମ୍ ଦେଲେ ବି ଚଲବା। ତ ଦେଖୁନ୍, ଗୁରସ୍ଟା ଫୁଟିକରି ଟିକେ ଅଣ୍ଟି ଗଲାନ ମୋର୍। ଆଉ ସେଟା ମୁଇଁ ଏଛେନ୍କା କାଢ଼ିଦେମି ଗୁଟେ ବଡ଼୍ ଗିନାରେ। ତାପରେ ଆମେ ଆମର୍ ବବରା ପିଠା ବନାବାର୍ ଷ୍ଟାର୍ଟ କର୍ମା। ତ ଦେଖୁନ୍, ମୋର୍ କ୍ୟୁଟ୍ ମିନି ତାୱା ବସେଇଦେଲିନ, ଆଉ ଇଟା ଅଧା ଲୋକ୍ ବିନା ତେଲରେ ବି ବନାସନ୍। ଯେନ୍ ଆମର୍ ମାଟିର, ଦେଖୁନ୍, ଇଛେନକା ମୁଇଁ ଇନ ନଡ଼ିଆ କୁରା ଟିକେ ଦଉଛେଁ। ଆଉ ମୁଇଁ କୁରିକିରି ରଖିଥିଲି, ଆଉ ଆପଣମାନେ ଯଦି ନଡ଼ିଆ ଚାଉଲ୍ ସାଙ୍ଗେ ଗ୍ରାଇଣ୍ଡ କରିଦେବେ ବେଲେ ବି ହେବା। ଆଉ ମୋର୍ ଇଟା ମାନେ ମୁଇଁ ଏକଦମ୍ ଚୁନ୍ ଚୁନ୍ କରି ଗ୍ରାଇଣ୍ଡ କରିଥିଲି ବେଲେ ଦେଇଦେଲି ଏଥିରେ, ଏକଦମ୍ ପାଲିସ୍ କରି ଗ୍ରାଇଣ୍ଡ କରିଥିଲି। ତ ଇନ ମୁଇଁ ପାନି ଟିକେ ଦେଇକିରି ମୁଇଁ ତାର୍ ପିଠଉଟା ଠିକ୍ ତାର୍ ବତର୍କେ ଆନ୍ଲି। ତ ଦେଖୁନ୍, ଏଛେନ୍ ମୁଇଁ ଟିକେ ବାଗି ତେଲ୍ ଦେମି। ମୁଇଁ ଆଗରୁ କହୁଥିଲି, ଅଧା ଲୋକ୍ ଇଟା ତାର୍ ମାନେ ବିନା ତେଲ୍ରେ ବନାସନ୍, ଯେନ୍ ମାଟିର ତେଲେନ୍ରେ, ପଲମ୍ ଯେନ୍ଟା ବୋଲସନ୍, ସେଥିରେ ବନାସନ୍। ତ ତାର୍ ତଲ୍ଟା ଟିକେ ମତେ ପୁଡ଼ଲା ପୁଡ଼ଲା ଟାଣ୍ ବାଗି ଲାଗ୍ସି, ତ ହେଥିଲାଗି ମୁଇଁ ଟିକେ ବାଗି ତେଲ୍ ଦେଇକିରି ପାନି ଦେଇଦେଲି କି ଅଧା ସେଥୁ ତେଲ୍ଟା ବାହାରି ଯାଏସି। ପାନି ଟିକେ ଦେଇଦେବେ ବେଲେ। ତ ତାର୍ ଉପରେ ଏଛେନକା ଦେଖୁନ୍, ମୋର୍ ଯେନ୍ ଫୁଲି ଯାଇଛେ ଯେନ୍ ମୋର୍ ପିଠଉଟା, ସେଥିର ଛୋଟ୍ ଛୋଟ୍ କରି ମୁଇଁ ସେ ତାୱାରେ ଦଉଛେଁ। ତ ଇନ ଗୁଟେ ଢାକ୍ନିଟେ ଢାପି ଦେଲେ ଠିକ୍ ହେସି। ପାନି ଟିକେ ଝିଣ୍ଟି ଦେଇକିରି ଯଦି ଢାପ୍ନିଟେ ଢାପି ଦେମା ବେଲେ ଠିକ୍ ହେସି। ଆଉ ମୋର୍ଟା କମ୍ ବୋଲିକିରି ମୁଇଁ ନାଇଁ ଢାପି, ଆପଣମାନେ କାଣା ଗୁଟେ ଢାପି ଦେବେ ଗାଡ଼ୁଆ ଜିନିଷ୍ଟେ। ଏନ୍ତା ପାନି ଟିକେ ବାଗି ମାରିଦେବେ ଆଉ ତେଲ୍ ବହୁତ୍ଟେ ନାଇଁ ଦେବେ, ଏକଦମ୍ ଟିକେ ହିଁ ତେଲ୍ ଦେବେ ଆଉ ପାନି ଟିକେ ଦେଇକରି କେନ୍ସି କପଡ଼ାକେ ଟିସୁ ପେପର୍ରେ ଟିକେ ପୁଛିଦେବେ ବେଲେ ଠିକ୍ ହେସି। ଦେଖୁନ୍, କେତେ ବଢ଼ିଆ ଜାଲି ଜାଲି ମୋର୍ ହେଇଗଲା ବବରା ପିଠା। ଆଉ ଏନ୍ତା ଜାଲି ହେବା ବେଲେ ଗୁରସ୍ଟା ବଢ଼ିଆ ପିଇସି, ଆଉ ନାଇଁ ହେଲେ ସେଟା ଭଲସେ ଗୁରସ୍ ନାଇଁ ପିଏ। ତ ଦେଖୁନ୍, ମୋର୍ ପହେଲାଟା ହେଇଗଲା, ଦୁଇ ନମ୍ବରଟା ବି ଲଗେଇଥିଲି, ସେଟା ବି ଦେଖୁନ୍ କେତେ ବଢ଼ିଆ ସ୍ପଞ୍ଜି ହେଇଛେ, ଜାଲି ହେଇଛେ, ଆପଣମାନେ ଦେଖିପାରୁଥିବେ। ତ ଇ ହିସାବରେ ମୁଇଁ ଦୁଇ ତିନି ଥର ଆପଣମାନଙ୍କୁ ଦେଖଉଛେଁ ବନାବାରଟା। ତ ଆପଣମାନେ ବନାବେ, ଇ କ୍ୱାଣ୍ଟିଟିରେ ଆପଣମାନଙ୍କର ଘରେ ନେଇକିରି ବନାବେ, ଆଉ ଇଟା ବହୁତ ବଢ଼ିଆ ଲାଗ୍ସି। ଆଉ ଇଟା ଗାଁ ମାନକେ ପୁଷ୍ପୁନି ବେଲକେ ଘରେ ଘରେ ମାନେ ବହୁତରେ ବନୁଥିଲା। ଏଛେନ୍ ସେଟା ଧୀରେ ଧୀରେ ଲୁପ୍ତେଲ୍ ଯାଉଛେ ଆଉ ଲୋକ୍ ନାଇଁ ବନାବାର୍। ତ ମୁଇଁ ଆରମ୍ଭରୁ କହିଛେଁ, ତ ଆପଣମାନେ ଇଟା ନିଶ୍ଚୟ ବନାବେ ଆଉ ଖାଏବେ। ତ ଦେଖୁନ୍, ଇଟା ଗୁରସ୍ରେ ବି ପକାଲେ ହେସି। ଆଉ ଲାଷ୍ଟ ମୁଇଁ ଦେଖୁନ୍ ମୋର୍ ପ୍ଲେଟ୍ରେ କାଢ଼ି ଦଉଛେଁ। ଇଟା ଆମେ ଏନ୍ତା ଖାଲି ବି ଖାଇପାର୍ମା ଆମେ। ବବରା ପିଠାଟା ବିନା ଗୁରସ୍ରେ ପକେଇକିରି, ଗୁରସ୍ରେ ବୁଥିକିରି ବି ଅଧା ଲୋକ୍ ବତିର୍ଲାଟା ବି ଖାଇବାକେ ପସନ୍ଦ ନାଇଁ କରନ୍। ତ ବୁଥିକିରି ବି ଖାଇପାରବେ। ତ ମୁଇଁ ଇନ ଗୁରସ୍, ଦେଖୁନ୍, ମୋର୍ ତାୱାଟା ଯେନ୍ କାଢ଼ିଦେଲି, ଆଉ ସେ ବବରା ଯେନ୍ ବାହାର କରିଥିଲି ମୁଇଁ ଶୁଖାଟା, ସେଥିରେ ଗୁରସ ଟିକେ ଦେଇକିରି ଆପଣମାନଙ୍କୁ ଦେଖଉଛେଁ। ଇଥିରେ ଯଦି ଚଟନିରେ ବି ଖାଇପାରବେ। ତ ଦେଖୁନ୍ କେତେ ବଢ଼ିଆ ବନିଛେ, ମୋର୍ ଗୁରସ୍ ବାଲାଟା ବି ବଢ଼ିଆ ବନିଛେ, ଆଉ ସେଟା ବି। ତ ଆପଣମାନେ ନିଶ୍ଚୟ ବନାବେ। ଆଉ ଦେଖଲେ, ମୁଇଁ କିଚେନ୍ନୁ ଆସଲି, ଆଉ ଆପଣମାନଙ୍କୁ ବନେଇକିରି ଦେଖାଲି, କେତେ ଇଜି ପ୍ରୋସେସରେ ସେଟା ବନାଲି। ଆଉ ଆପଣମାନେ ବି ଏଇଟା ଘରେ ବନଉଥିବେ, ଆଉ ଯଦି ବି ନାଇଁ ବନଉଥିବେ ବେଲେ ନିଶ୍ଚୟ ଟ୍ରାଏ କରବେ। ଆଉ ଆମର ଇ ପଶ୍ଚିମ ଓଡ଼ିଶାର ଡିଶ୍ ମାନଙ୍କୁ ଆମେ ଆମର ଘରେ ଏନ୍ତା ବନେଇକରି ଜିଏଇକରି ରଖମା। ମୁଇଁ ସବୁବେଲେ କହି ଆସିଛେଁ, ଆଉ ଆମର ପରମ୍ପରା, ଆମର ରୀତିନୀତି, ଆମର ଖାନା ପିନା ଆମେ କେଭେ ବି ନାଇଁ ଛାଡୁ। ଯେତେ ଆଡଭାନ୍ସ ହେଲେ ବି ଆମେ ଆମର ନିଜରଟାକେ କେଭେ ବି ନାଇଁ ଛାଡୁ। ଆଉ ଆମର ପଶ୍ଚିମ ଓଡ଼ିଶାର ସବୁଠି ସବୁ କାମ, ମାନେ ଯେତ୍କି ବି ପରମ୍ପରା ରୀତିନୀତି ସବୁ ଅଛେ, ସେଟା ଆମେ ଆଗକେ ନେମା। ଆଉ ଆମର ପଶ୍ଚିମ ଓଡ଼ିଶା, ଆମର ସମ୍ବଲପୁର, ଆମର ୱେଷ୍ଟର୍ଣ୍ଣ ଓଡ଼ିଶାକେ ଆମେ ଆହୁରି ଆହୁରି ଆଗକେ ନେଇ ଚାଲମା। ତ ଫିର୍ ମତେ ବିଦାୟ ଦଉନ୍। ମୁଇଁ ଫେର୍ ଗୁଟେ ନୂଆ ଦିନେ, ଫେର୍ ଗୁଟେ ନୂଆ ଭିଡିଓ ଆଉ ନୂଆ ରେସିପି ନେଇକିରି ଆପଣମାନଙ୍କର ନିକେ ଜଲ୍ଦି ଆସୁଛେଁ। ତ ସେତ୍କି ବେଲେ ତକ୍ ରହୁଛେଁ। ଧନ୍ୟବାଦ, ନମସ୍କାର।